ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଆଜି ମଙ୍ଗଳବାର, ଆଜି ମଙ୍ଗଳବାର ହେଲାନ। ଇହାଦେ ଫେର୍ ଘାଇଟା ଯିବାର୍ ଲାଗି ବାହାରଲୁନ ଖାଇ। 12 ବାଜିଲାନ। ଆୟୁଷ ରିସା କରି ଗଲେନ ହେଟା ବୁଲେଟ୍ରେ, ଆଉ ଇଶା ନି ଯାଏ, ଇଶା ଘରେ ଅଛେ। ତ ଇଶାକେ ଆମେ ତାଲା ତୁଲି ଦେଇକରି ଯାଉଛୁ। ମା ଘରେ ମା ବାପା ବି ସକାଲୁ ଗଲେନ। ଆଉ ତାର୍ ଲାଗି ଏଇଟା ଟିଫିନ୍। ହଁ, ଧରିକରି ଯିମି। ଟିଫିନ୍ରେ ଫେର୍ ଖାଇବାର୍ଟା ଆନିଦେବାକେ ପଡ଼ବା। ଖରା ବହୁତ। ଚାଲି ଚାଲି ଫେର୍ ଯିମୁ ଇହାଦେ। ଇଟା ଆମେ ଏନ୍କେ ପଲେଇ ଆସ୍ଲୁନ, ଆଉ ଇଟା ମୁଇଁ ଟିଫିନ୍ ଡବା ଯେନ୍ ଧରିକରି ଆସିଥିଲି, ଇନେ ମୁଇଁ ରଖିଦଉଛେ। ଆଉ ଇନେ ଇଟା ପିଙ୍କୁ ଆଉ ଦାଦା ଥିଲେ, ତ ଇନେ ବସିକିରି ଫେର୍ ଇଟା ଅଧା ଘଣ୍ଟା କଥାବାର୍ତ୍ତା ବି ହେଇଥିଲୁ। ଆଉ ଇଟା ଦେଖୁନ୍, ଘରକେ ଆସ୍ଲୁନ। ଘରକେ ଆସ୍ଲା ବେଲକେ ଇଟା ବନ୍ଦାପନା ଚାଲିଥିଲା, ଯେନ୍ଟା କି ଆମର୍ ସାଇଡ୍ରେ ବିହା ପରେ ଆର ଦିନ ବନ୍ଦାପନା କରାହେସି। ତ ଏଇଟା ଇମାନଙ୍କର ରୁମ୍ ଉପରେ ଅଛେ, ତ ଏଇଟା ତାହେଲେ ମହାପୁରୁ ଘରକେ ଏଇଟା ମୁଡ଼ିଆ ମରେଇ ଆସିଥିଲେ। ଅଧା ପୂଜା ସରିଥିଲା ଆଉ ଅଧା ଅଛେ ତାଲି। ତ ଇହାଦେ ଟିକେ ଜୁସ୍ କାଣା ଟିକେ ଖାଇବେ, ମାନେ ଜୁସ୍ ଫଲମୂଲ ଟିକେ ଖାଇକରି ଫେର୍ ଘେ ଉପରକେ ଯିବେ। ଆଉ ବନ୍ଦାପନାଟା ବହୁତ ଟାଇମ୍ ଲାଗ୍ସି, 4-5 ବାଜି ଯିବା ପରେ ସନ୍ଧ୍ୟା ହେଇଯିବା। କିଏ ସେ ଜଲଖିଆ ଖାଉଥିଲା ଗୋ? କାର୍ ଲାଗି ସେ ଜଲଖିଆ ନିଆ ହେଇଥିଲା? ଇଏ ବନ୍ଦାପନା କରେ, ବିପି ଉଷୋ ଖାଇଗଲା ନା, ଆପଣ ମନା କରି ବସିଛ। ଫଲମୂଲ ଦିଆ ହେଲା। ନାଇଁ, ନାଇଁ, ପଲେଇ ଆସବେ, ପଲେଇ ଆସବେ। କିଏ ଖାଇଲା ସେ ଫଲମୂଲ କଟା ହେଇକରି ଦିଆ ହେଇଥିଲା ଯେ? ସେ ଆଜ୍ଞା, ନାଇଁ, ନାଇଁ। ଦୁଇ ଜଣ ଅଛେ। ମମି ନ, ମନୋହର ଘର କେତେ ଦୁଇ ମହଲା। କାଇଁ ଗୋ ସେ ଚଟିଆ ପଡ଼ା? ହଏ, ଟିକେ। ତାପରେ ନିକେ ଇଟା ଆମେ ଫେର୍ ଘେ ଇଟା ଖାଇ ଆସ୍ଲୁନ, ଆଉ ଆନା ଜାନା ଖାନା ପିନା ଚାଲିଛେ ନ। ତ ଆଜି ନିକେ, ଆଜି ତ ହଉଛେ ମଙ୍ଗଳବାର, ତ ଆଜି ଚିକେନ୍ କରାହେଇଛେ। ଚିକେନ୍ କରାହେଇଛେ ବେଲେ ଆମେ ତ ଆଜି ନି ଖାଉଁ, ବେଲେ ଆଜି ଆମର୍ ଲାଗି ସାଧା, ଆଉ ଯେନ୍ ମାନେ ଖାଇବେ ଖାଇବେ। ତ ଇଟା ଆମେ, ଦେଖୁନ୍, ଭାତ୍, ଦାଏଲ୍, ତରକାରୀ, ଆମିଲ୍ କରାହେଇଛେ। ଆଉ ସିଆଡ଼େ ଅଲଗା ହେଟା ଚିକେନ୍ ଅଛେ, ଯେନ୍ ମାନେ ଚିକେନ୍ ଖାଇବେ ଖାଇବେ, ଆଉ ଯେନ୍ ମାନେ ସାଧା ଖାଇବେ ଇଆଡ଼େ ଖାଇବେ। ଆଉ ନିକେ ଆଜି ତ ଉପର ବେଲି ଆଉ କିଛି ବି କାମ୍ ନିନ, ତ ଆଉ ନି ଆସୁନ ଆଜି। ଆଉ ପୁରା ଆନା ଜାନା ହେଇକରି ଆମକୁ ପୁରା ହଇରାଣ ଲାଗିଗଲାନ। ବେଲେ କାଲି ରିସେପସନ୍ ଅଛେ, ବେଲେ କାଲି ସକାଲେ ଫେର୍ ଘେ ଆସ୍ମୁ। ଆଉ ଆଜି ହେଟା ଖାଇ ଖୁଆ କରି ଥରେକେ ପଲାମୁନ, ଆଉ ନି ଆସ୍ମୁ ଉପର ବେଲି। ମୋର୍ ଦିଅର୍ ମାନେ ଓଁକାରେ ହେବ ନି କିଏ ଦେଖ। ନାଇଁ ହେବାର୍ ଗୋ। ଭଲ୍ ପିସ୍ ମାନେ ନିନ ପରେ। ଚିକେନ୍ ଆନବାର୍ ପଡ଼ବା ଆଜ୍ଞା, ଟିକେ ଭଲ୍ ଭଲ୍ ପିସ୍। ଦେଶୀ କୁକୁରା। ହଁ? ଦେଶୀ ନି ଖାଇଛ ତ ଖାଉ, ଲଟକା ତ ହେଇଛ। କାଁ ହେଲା, ଖାଇ ଦେଇଛ ଟିକେ। ଯିମା? ହାତ୍ ଧୋଇମା ଚାଲ୍। ପୋଟଲ ରସା ଭଲ୍ ଲାଗୁଛେ। ଛୁଆର କରୁଛେ ନା? ଛୁଆର, ହଁ। ଆଜି ନିକେ ଦୁଇଟା ମୋର୍ ପାର୍ସଲ୍ ଆସିଥିଲା, ଆଉ ଏ ଭିତରେ କାଣା କାଣା ଅଛେ ମୁଇଁ ଆପଣମାନଙ୍କୁ ଦେଖଉଛେ। ଦୁଇଟା ପର୍ସ ଅର୍ଡ଼ର କରିଥିଲି, ଦୁଇଟା ପର୍ସ ଅର୍ଡ଼ର କରିଥିଲି, ଆଜି ଦିନେକେ ଦୁଇଟା ଆସିଛେ। ଡ୍ରେସ୍ ନି ସେ ମାମା, ପର୍ସ ହେ, ମାମୁନ୍ ପର୍ସ। ଏତେଟା ପର୍ସ କାଁ କରବ ଗୋ ତମେ? ଆଉ ଏଇଟା ନିକେ ବ୍ଲାକ୍ କଲର୍ରେ ଏଇଟା ଅର୍ଡ଼ର କରିଥିଲି ଗୁଟେ। ଆଉ ଦେଖୁନ୍। ଦେଖା ଟିକେ, ଦେଖସି ଟିକେ ହେଲେ। ଅଟକ ତ, ଖୁଲି ତ ଦେ। ଇବା ମୁଇଁ ବ୍ଲୁ କଲର୍ ଅର୍ଡ଼ର କରିଥିଲି ଯେ ଏଇଟା। ଏଟା କାଁ କରମି ବୋଲେ, ମୁଇଁ ଶାଢ଼ୀ ମ୍ୟାଚିଂ କାଲିକେ ପିନ୍ଧମି ବୋଲୁଥିଲି ଏଟା। କାଲି ସେ ବ୍ଲୁରେ ନି କେଁ? କେନା ଖୁଲି? ଥୋ, ନି ଖୁଲ୍, ନି ଖୁଲ୍, ନି ଖୁଲ୍। ରିଟର୍ନ କର୍ମା। ଯେନ୍ତି ହେତି ଥିଲା କେଁ? ହେତି ଥିଲା କେଁ? ଦୁଇଟା ରଖି ଦେଇଥାନ୍ତି, କିଛି ନି ହୁଏ। ହଁ, ଠିକ୍ ହେଲା ଏଟା। କରୁଛୁ ବା? କେତେ ବେୟସ୍ତି, କେତେ ଜରି। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, କାଲି ସନ୍ଧ୍ୟାରେ ଆଉ କିଛି ଭିଡ଼ିଓ ବନେଇ ନି ପାରଲି, ମାନେ ନି ବନେଇ ଏକାନ। ଆଉ ଏତେ ଟାୟାର୍ଡ ଲାଗୁଥିଲା ଆନା ଜାନା କରିକରି ଯେ ନି କହୁନ ପୁରା। ରାତିରେ ଆଉ ନି ଯାଇନୁ ଆମେ କେହି ବି, ଦିନ ବେଲେ ହାଡ଼ା ଯେନ୍ ଖାଇକରି ଆସ୍ଲୁ। ଆଉ ଆଜି ଫେର୍ ଇଟା ବାହାରଲୁନ, 11, 11:30 ହେଇଗଲାନ। ଆଉ ଆଜି ତ ନାନୀ ବି ଆସିଛନ୍। ଆଉ ହେଟା ଇଶା, ସରି, ଇଶା ତ ଘରେ ଅଛେ, ରିଶା ଆଉ ମା କରି ଗଲେନ। ବାବା ତ ସକାଲୁ 8 ବଜେକେ ସେନେ ଫିଟ୍। ଆଉ ଇହାଦେ ଇଟା ନାନୀ ମୁଇଁ ଆରୁ ଦୁଇ ନାନୀ ଆଉ ମୁଇଁ ଚାଲି ଚାଲି ଯାଉଛୁଁ ଇଟା। ଆଉ କାଲି ନିକେ ଲଞ୍ଚରେ ଇଟା ଚିକେନ୍ ବନେଇଥିଲେ, ଯେନ୍ଟାକି ଖାଲି ଜେଣ୍ଟସ୍ ମାନେ ବେଶୀ କରି ଖାଇଲେ, କାଲି ମଙ୍ଗଳବାର ଥିଲା। ତ ଆଜି ଚାଲୁନ୍ ଫିର୍ ଯିମା। ଆଉ ଆଜି ରିସେପସନ୍ ବି ଅଛେ, ତ ଖାଇ ଖୁଆ କରି ଫେର୍ ଆସ୍ମୁ, ଫେର୍ ରିସେପସନ୍କେ ରାତିରେ ଯିବାର ଅଛେ। ତ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗିଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଏଟା ଇଶାର ଲାଗି ଟିଫିନ୍ ଧରିକରି ଯାଉଛେଁ ବେଗ୍ରେ ଏଇଟା, ତାର୍ ଲାଗି ଫେର୍ ଖାଇବାଟା ପଠେଇଦେମି। ତାର୍ ବାପା ଆଜି ଯିବେ କେନ୍ ଯେ କିଏ ଜାନେ। ଜୁତା ଖୁଲିଗଲା କେଁ? ଖର୍ସି ନି ମାଡ଼ୁ ହୋ। ଆରେ ମାମ୍ ଟିକେ ନି ଆନିଦେଲେ ନ। ମାମ୍, ଆନମା? ମାମ୍ କାଣା ଖାଇବ? ଆଲୁ। ଆଲୁ ଚିପ୍ସ। ଖାଲି ଆଲୁ। ମଜା ହେଲା, ବିହା କଲି ଖୁସି ଖୁସି ଆମେ। କେତେ କହେବ? ଆମେ 10 ଲାଖ ଟଙ୍କା ଲୁକେଇ କରି ଦେମୁ, ତମେ ଜାଣିଥିବ, ଆମେ ଜାଣିଥିମୁ କହିଲି। ସେ ଘରେ। ଜାଣିଛ, ଯେହେତୁ ଆମ ଚାଲ, ଚାଲ, ଖାଇ ଚାଲ। ଆଜ୍ଞା, ଆଜ୍ଞା, ଯାଉଛୁ। ଚାଲ, ଚାଲ, ଚାଲ। Yes, ma'am. ଆଜି ତମର ବାବୁକେ ଦେଇଦିଅ, ଅଶୋକ ଖାଇକି ପଳେଇ ଆବ ଯ। ତ ଇଟା ଦେଖୁନ୍, ଇଟା ଆମେ ଖାଇ ପଲେଇ ଆସ୍ଲୁନ ଇନ୍କେ। ଆଉ ଆଜି ହଉଛେ ବୁଧବାର, ତ କାଲି ହେଇଥିଲା ମଙ୍ଗଳବାର, ଚିକେନ୍ କେହି ନି ଖାଇତେ, ବେଲେ ଜେଣ୍ଟସ୍ ମାନେ ଖାଇଥିଲେ। ଆଉ ଆଜି ବୁଧବାରଟା ସମସ୍ତେ ମାଛ ଖାଇବେ, ଆଉ ମାଛ କରାହେଇଛେ। ତ ସମସ୍ତେ ଖାନା ପିନାରେ ପୁରା ବିଜି, ଦେଖି ପାରୁଥିବେ, ଅଧା ଆସିଛୁ, ଅଧା ଅଛନ୍ ତାଲି। ଚିକେନ୍ ବି କରାହେଇଛେ। ତାପରେ ଏଟା ଖାଇ ପିଇ କରି ଫେର୍ ଏଇନା ଆସିକରି ଏଇଟା ଆମର ମିଟିଂ ଟିକେ ଚାଲଲା। ବାକି ଇନକେ ଆସିଲେ ପୁରା ବହୁତ ଭଲ୍ ଲାଗ୍ସି, ବହୁତ ବହୁତ ଭଲ୍ ଲାଗ୍ସି ଆମକୁ। କାଣା ବେ? ସବୁ କାମ ପଡୁଛୁ କେଁ? ଅଦା। ତୁଲେ ନି ରେ ବୁଆ, ହଁ କି ନି ନି ବୋଇନି। ହଁ। ଆଜ୍ ଟେନସନ୍ରେ ଅଛନ୍ ଟିକେ, ଭୁଜି ନି ସରବାର୍ ତକ୍। ଇଟା ଆଇସ୍କ୍ରିମ୍ ବାଲା ଆସିଥିଲା ପାସ୍କେ, ତ ଇଟା ନିକେ ସମସ୍ତଙ୍କର ଲାଗି ଆଇସ୍କ୍ରିମ୍ ଇଟା ଆମର ବୋହୁ ଘିନି ଦେଇଛନ୍, ବଡ଼ ବୋହୁ। ସମସ୍ତେ ବସିକରି ଇଟା ଆଇସ୍କ୍ରିମ୍ ଖାଉଛୁଁ। ତାପରେ ଇହାଦେ ଯିମୁ ଘରକେ, ତାପରେ ଫେର୍ ସନ୍ଧ୍ୟାରେ ଅଛେ ରିସେପସନ୍। ଇହାଦେ ଇଟା ନିକେ 4 ବାଜଲାନ। ଆଉ ଇଶା ତ ନି ଆସି, ରିଶା, ଆୟୁଷ, ମା, ବାପା ସବ୍ ପଲାଲେନ। ବାପା ନି ଯିବାର୍ ତାଲି, ସବ୍ ଯାଇଛନ୍, ରିଶା ପଲେଇଛେ। ବେଲେ ଇଟା ଶାନ୍ତିରେ ନାନୀ ବି ଅଛନ୍, ମୁଇଁ ବି ଅଛେଁ, ଆଉ ଆମର୍ ନାନୀ ବି ଆସିଛନ୍ ଏଟା। ତ ରାତିରେ ଫେର୍ ରିସେପସନ୍ ଲାଗି ରେଡ଼ି ହେମୁ। ଇଟା ଦେଖୁନ୍, ସନ୍ଧ୍ୟା ହେଇଗଲାନ, 6:30 ବାଜଲାନ, ଆଉ ଇଟା ମୁଇଁ ମୋର୍ ନାନୀ ନିକେ ଆସିଛେଁ, ଆଉ ମୋର୍ ନାନୀର ପାର୍ଲର ଅଛେ, ସେ ବହୁତ ବଢ଼ିଆ ମେକଅପ୍ କରସି। ବେଲେ ନିକେ ମୁଇଁ ବହୁତ, ବେଲେ ମୁଇଁ କେବେ ବି ନାଇଁ ହୁଏ, ଆଜି ଟିକେ ମତେ ମନ୍ ଲାଗ୍ଲା, ଯାଏସିଁ ଟିକେ ମେକଅପ୍ ଟିକେ କରି କରି ଆମି ବଏଲି। ଆଉ ବାଲ୍ ନି ଛାଡ଼ିନ, ଜୁଡ଼ା ବନେଇଦେଲି, ବେଲେ କେନ୍ତା ଦିଶୁଛେ ଯେ କହେବେ। ଆଉ ନେ ସମସ୍ତେ ପଚରେଇଛନ୍ ବି, ଆଉ ନିଜେ ମେକଅପ୍ ହେଲ କି ପାର୍ଲରରେ ମେକଅପ୍ ହେଲ ବୋଲିକିରି। ବାକି ନିକେ ଇଟା ପାର୍ଲର ନାନୀ କରିଦେଇଥିଲା, ବହୁତ ବଢ଼ିଆ ସୁନ୍ଦର ଦିଶୁଥିଲେ ଦିନେ। ଆଉ ଇଟା ଦେଖୁନ୍, ଇଟା ଆମେ ବାହାରି ବୁହୁରା କରି ରିସେପସନ୍ ଲାଗି ପଲେଇ ଆସ୍ଲୁନ। ଆଉ ଇଟା ନାନୀ, ଆଉ ଗୁଟେ ନାନୀ, ଦୁହି ନାନୀ, ରିଶା, ମୁଇଁ, ମା କରି ସମସ୍ତେ ଏକା ସାଙ୍ଗେ ଇଟା ଆସ୍ଲୁ। ଆଉ ନିକେ ଇଟା ପିଲା ଟୁକେଲ୍ ଆମର୍ ପୁଅ ବୋହୁର ଏଣ୍ଟ୍ରି ବି ହେଇସାରିଥିଲାନ। ଟିକେ ଲେଟ୍ ହେଇଗଲା, 8:15, 8:20 ଆଡ଼େ ହେଇଗଲା। ବେଲେ ନିକେ ଏଣ୍ଟ୍ରି ସରି ଯାଇଥିଲାନ, ନାଇଁ ହେଲେ ଟିକେ ଦେଖିଥିତେ କେନ୍ତା ମସ୍ତ ଏଣ୍ଟ୍ରି ହେଲା ଯେ। ଆଉ ଆଜିକାଲି ତ ସେ ଯେନ୍ ଧୂଆଁ ବାଲା ଏଣ୍ଟ୍ରି କରୁଛନ୍ ନା ସମସ୍ତେ, ହେନ୍ତା ଏଣ୍ଟ୍ରି। ତ ବଢ଼ିଆ ଲାଗିଥିତା, ଭିଡ଼ିଓ ବି ବନେଇଥିତେ କେଡ଼େ ସୁନ୍ଦର। ବାକି କାଁ କରବେ, ଲେଟ୍ ହେଇଗଲା। ଆଉ ବୁଲେଟ୍ରେ ଏଣ୍ଟ୍ରି କଲେ ବୋଲି କହୁଥିଲେ। ଆଉ ନିକେ ଇଟା ଦେଖୁନ୍, ବହୁତ ମସ୍ତ ଡେକୋରେସନ୍ କରାହେଇଛେ। ଆଉ ଇଟା ନିକେ ବଲାଙ୍ଗୀରର ଆମର ରେନବୋ ପ୍ୟାଲେସ୍ ଯେନ୍ ଅଛେ, ଆଉ ସେନେ ଇଟା ରିସେପସନ୍ ଥିଲା। ତ ମସ୍ତ ସଜା ହେଇଥିଲା, ଦେଖି ପାରୁଥିବେ, ବହୁତ ବଢ଼ିଆ ମସ୍ତ ଲାଗଲା ପୁରା। ଆଉ ଇନେ ଇଟା ଟିକେ ଦୁରିଆ ଥିଲା, ତ ସେଥିର୍ଲାଗି ଆମକୁ ଟିକେ ଲେଟ୍ ବି ହେଇଗଲା। ଆଉ ଏଇଟା ଆସ୍ଲୁନ, ଆଉ ତଥାପି ବି ଏଇଟା ଜଷ୍ଟ ଇହାଦେ ଏଣ୍ଟ୍ରି କଲେ ବୋଧେ। ଆଉ ଉପରେ ଏଇଟା ଫଟୋସୁଟ୍ ଚାଲିଥିଲା, ଯେନ୍ ସବୁ ଧୂଆଁ ଧୁଇଁ ସବୁ ଏଇଟା ଲଗେଇକରି। ଆଉ ଏଇଟା ମାନେ ଦେଖୁନ୍, ଆଉ ଆମର୍ ପୁଅ ବୋହୂ ନାଚୁଛନ୍ ଷ୍ଟେଜ୍ ଉପରେ। ତ ଏଇଟା ସମସ୍ତେ ଆମର୍ ଘରର୍ ଲୋକମାନେ ଖାଲି ଏଇଟା ଆସିଗଲୁନ। ଆଉ ଇଟା ଦେଖୁନ୍, ଇଟା ସମସ୍ତେ, ଇଟା ନାନୀ ବୋଲଛନ୍ ପିଙ୍କି ଘରେ ବାହାରିକେ ନି ଆସବାର୍ ତାଲି ବୋଲଛନ୍। ଇଟା 8:30 କାଣା 9 ବାଜିଗଲାନ ବୋଧେ। ଆଉ ଇଟା ମୋର୍ ଭାଞ୍ଜି ମାନେ ବି ଆସ୍ଲେନ, ଆଉ ଜୋଇଁ ହେଟା ଆସ୍ଲେନ। ସମସ୍ତେ ଇଟା ଅଛୁ, ଆଉ ଖାନା ପିନା କରି କୁରା କରି ତ ଯିବାର୍ କଥା, ଆଉ କାଣା, ସମସ୍ତେ ଖାଲି ଫଟୋ ଫୁଟା ଭିଡ଼ିଓ ବନାବାର୍ କଥା। ଆଉ ହେନେ ମୁଇଁ ଷ୍ଟାର୍ଟିଂ ଭିଡ଼ିଓ ବନେଇ ନି ପାର୍ଲି, ଏଇଟା ନାନୀ ଘରକେ ସବୁକୁ ଇଟା ଫଟୋ ଉଠେଇ ଦଉଥିଲି। ଆଉ ଏଇଟା ଦେଖୁନ୍, ବହୁତ ବଢ଼ିଆ ମସ୍ତ ଜାଗା ହେଇଛେ। ଆଉ ଇଟା ମା, ନାନୀ ଆରୁ ରିସା କରି ଖାଇବାରେ ବିଜି। ଇଟା ନିକେ ସୁଇଟ୍ କର୍ନ ଖାଉଥିଲେ ବେଲେ କାଁ କାଣା ଆଇଟମ୍ କରାହେଇଥିଲା ବି ମୁଇଁ ପାସ୍କେ ବି ନି ଯାଇନ, ଭିଡ଼ିଓ ବି ନି କରିନ। ଆଉ ନିକେ ଇନେ ଟିକେ ଭଲସେ କାଣା କି ଭିଡ଼ିଓ ବି ବନେଇ ନି ହୁଏ। ଆଉ ଇମାନଙ୍କର ଡ୍ୟାନ୍ସ ଦେଖୁନ୍, ପୁରାପୁରି ବିହା ଷ୍ଟାର୍ଟିଂରୁ ନାଚିଛନ୍ ଯେ ନିକେ ବିହା ସରବାର୍ ତକ୍ ପୁରାପୁରି ନନ୍ ଷ୍ଟପ୍। ଏତ୍କି ଏନର୍ଜି କେନେ ଥିସି ଯେ କେଜାନେ ଇ ଛୁଆମାନକୁ, ଉସତ୍ ଗୁଟେ ବି। ଆଉ କାଁ କରବେ, ବହୁତ ଭଲ୍ ଲାଗ୍ସି ସବୁ ଦେଖବାର୍ ଲାଗି। ଆଉ ଇଟା ରିସା ଉତ୍ପାତ ହଉଥିଲା ବେଲେ ତାର୍ ପଛେ ପଛେ ଇଟା ଦୌଡ଼ି ଦୌଡ଼ି କରି ଅଥା, କାଣା ଭିଡ଼ିଓ ବନାବେ, କାଣା କାଣା କରମି ପରା। ଇଟା ଇ ସାଇଡ୍ରେ ଦେଖୁନ୍, ଇଲେକ୍ଟ୍ରି ମାନେ ଇଟା ଅଛେ, ଇ ମଝିରେ ନି ନାଚି କରି ନିକେ ସାଇଡ୍କେ ଯାଇକରି ସେନେ ସେ ଗାଏ ଉପରେ ଚଢ଼ମି ବୋଲୁଥିଲା, କାଏଁ ଜିନିଷ୍ ଘିଚି ଦଉଥିଲା, ବେଲେ ଇଟାକେ ତାର୍ ପଛେ ପଛେ ପୁରା ଦୌଡ଼ିବାକେ ପଡ଼େ। ଏଟା ନାନୀ ଘରେ ସବୁ ଖାଇ ଯାଇଛନ୍ ଯେ ଇଟାକେ ମୁଇଁ ଜୁଗିଛେଁ। ତାପରେ ଇଟା ଆସ୍ଲୁନ, ଇଟା ସବୁ ନାନୀ ବୁହେନ୍ ମାନେ ଯେତେ ବି ଆମର ଅଛୁଁ, ସମସ୍ତେ ଇଟା ଫଟୋ ଉଠା ଉଠି ଆମର ହେଲା। ଆଉ ଇଟା ରିସାକେ ଦେଖୁନ୍, କେତେ ଡରେ ବି ନି। ଇଆଡ଼େ ନିକେ ଇଶାକେ ନିକେ ଏନ୍ତା ପୁତଲି ମାନେ ଯେନ୍ ସାନ୍ ଥିଲା ବେଲେ ପୁରାପୁରି ଏତେ ଡରେ, ଆଉ ଇଟାକେ କେନ୍ତା ଡ୍ୟାନ୍ସ କରୁଛେ ଦେଖୁନ୍। ଜଣକର୍ ସାଙ୍ଗେ ଏନ୍ତା କରିସାରଲା, ଆଉ ଜଣକର୍ ସାଙ୍ଗେ ପୁରା ଯାଉଛେ। ପୁରା ହସି ହସି ଅଥା ଲାଗିଯାଏ, ଏତେ ଉତ୍ପାତ ହଉଛେ ଇ ନିକେ, ଇଟାକେ ସମ୍ଭାଲିବାଟା ପୁରା ମୁସ୍କିଲ୍ ହେଇଯାଉଛେ। ଆଉ ଏଇଟା ନିକେ ତାର୍ ପଛେ ପଛେ ଦୌଡ଼ି ଦୌଡ଼ି ଏକା ଅଥା। ତାପରେ ଏଇଟା ସମସ୍ତେ ଯାହା ଯାହା ଆମର୍ ଘରର୍ ଫ୍ୟାମିଲି ମେମ୍ବର ମାନେ ଥିଲେ, ସମସ୍ତେ ଏଇଟା ନାଚୁଛନ୍। ଆଉ ଆମେ ଯେ ରିସାର୍ ପଛେ ପଛେ ଦୌଡ଼ି ଦୌଡ଼ି ଏଇଟା ଅଥା ହେଇଗଲୁ। ଆଉ ଏଇଟା ମା ଇଆଡ଼େ ବସିଛନ୍ ଏଇଟା। ଆଉ ମୁଇଁ ଟିକେ ଟିକେ ହେନ୍ତା ଭିଡ଼ିଓ ବନଉଥିଲି। ଏଇଟା ତ ଗୀତ ମାନେ ବାଜୁଛେ, ସବୁ କିଛି ତ ଦେଇ ହୁଏନି, ସବୁ ନିହେଲେ ଇଏ କପିରାଇଟ୍ ପଡ଼ିଯିବା। ତ ଏଇଟା ଇଶା ଆଏଲା ଲାଷ୍ଟରେ, ଇଶାକେ ପୁରା ବାପା ସାଙ୍ଗେ ଆଏଲା। ବାପା ଟିଉସନ୍ ପଢ଼ି ସାରଲା, ଆଉ ନିକେ ବାପା ତାକେ ଧରିକିରି ଆଏଲେ ହେଟା, ବେଲେ ନିକେ ଏଇଟା ମତେ ଟିକେ ଭିଡ଼ିଓ ବନେଇ ଦଉଛେ। ଆଉ ଏଇଟା ବାପା ବି ଖାଇ ପିଇ ସାରିଲେନ, ଯାଉଛେ ହେନ ବେଲାକେ ନିକେ ହେଟା ରିସା ନି ଛାଡ଼ବା, ମୁଇଁ ବି ଯିମି ବୋଲିକିରି। ଆଉ ହେଟା ନିକେ ବେଲେ ନିକେ ଟିଉସନ୍ ତାର୍ ଏକ୍ଜାମ୍ ଚାଲୁଛେ, ବେଲେ ନି ଆସେ ବୋଲୁଥିଲା, ବେଲେ ବାପାକେ କହେଲି, ହେଟା ଘରେ ଟିକେ ଜୁଗଲେ, ସମସ୍ତେ ପଲେଇ ଆସିଥିଲୁ ବୋଲିକିରି। ଆଉ ତାପରେ ଫେର୍ ହେଟା ବାପା ସାଙ୍ଗେ ଇଶା ଆସ୍ଲା। ଆଉ ଏଇଟା ଫେର୍ ଲାଷ୍ଟ ଏଇଟା ସବୁ ଫଟୋ ଫୁଟା ନାନୀ ସାଙ୍ଗେ ଟିକେ ଉଠାଲି, ଭିଡ଼ିଓଟେ ବନାଲି। ତାପରେ ଇହାଦେ ଆମେ ପଲାମୁନ, ପଲାମୁନ ବେଲେ ଆୟୁଷ ଆଉ ଯିବେ ନାନୀ କରି, ତାପରେ ମା ବାପା ଯିବେ ଅଲଗା, ଆଉ ତାପରେ ମତେ ନେଇ ଆସ୍ବେ, ଇମାନେ ନେଇ ଆସ୍ବାର୍ ତାଲି। ତାପରେ ଏଇଟା କେନ୍ ହରିଣ ଉପରେ ବସ୍ଲାନ, ହେନ୍ତା କରୁଛେ, କେନ୍ ହରିଣ ଉପରକେ ପଲେଇ ଯାଉଛେ, କେନ୍ ଗାଏ ଉପରକେ ପଲେଇ ଯାଉଛେ। ଆଉ ଏଇଟା ଗୋଟେ ବହୁତ ବଢ଼ିଆ ଫାଉଣ୍ଟେନ୍ଟେ ଥିଲା। ତାପରେ ଇଆଡ଼େ ଡ୍ୟାନ୍ସ ଚାଲିଛେ ହେନ୍ତା। ଆଉ ଏଇଟା ଦେଖୁନ୍, ଏଇଟା ଆମର ପିଲା ଟୁକେଲ୍ ନାଚି ଆସ୍ଲେନ, ଆଉ ଟିକେ ଭିଡ଼୍ ଭାଡ଼୍ କମ୍ଲାନ, ଆଉ ଇହାଦେ ପୁରା 10:30, 11 ପାଖାପାଖି ହେଇଯିବା। ଆଉ ଏଇଟା ନାଚୁଛନ୍, ଆଉ ମ୍ୟୁଜିକ୍ ନି ଦେଲେ ଭଲ୍ ନି ଲାଗେ, ମୁଇଁ ଜାନୁଛେଁ, ବାକି କାଁ କର୍ମା, କପିରାଇଟ୍ ପଡ଼୍ସି ବୋଲିକିରି ମୁଇଁ ସବୁ ଏଇଟା ଅଫ୍ କରିଦେଇଛେଁ। ଆଉ ବିନା ମ୍ୟୁଜିକ୍ରେ ଆପଣମାନେ ଟିକେ ଇମାଜିନ୍ କରୁଥୁନ୍। ଆଉ ସର୍ଟ ଭିଡ଼ିଓ ମାନେ ଆପଣମାନେ ୟୁଟ୍ୟୁବ୍ ଆଉ ନିଲେ ଇନଷ୍ଟାଗ୍ରାମରେ ମୋର୍ ଦେଖିପାରୁଥିବେ, ମୁଇଁ ବହୁତେ ଛାଡ଼ିଛେଁ। ପୁରା ମସ୍ତ, ପୁରା ସୋମ୍ ବଢ଼ିଆ ଡ୍ୟାନ୍ସ କରସନ୍। ଆଉ ଏଇଟା ପୁରାପୁରି ଗୁଟେ ରୋମାଣ୍ଟିକ୍ ଗୀତ୍ ଗୁଟେ ଏଇଟା, ବେଲେ ନିକେ ମସ୍ତ ଲାଗଲା, ପୁରା ଦେଖିକରି ଖୁସ୍ ଲାଗଲା। ଆଉ ଦୁହି ଛୁଆ ଏନ୍ତା ଏକା ଖୁସ୍ ରହୁନ୍, ତାକର୍ ଜୀବନ ଭଲସେ ବହୁତ ବଢ଼ିଆ ସେ କଟୁ। ଆଉ ଏତ୍କି ଏକା ଆମର୍ ବଡ଼ମାନଙ୍କର ଆଶୀର୍ବାଦ। ତ ଦେଖୁନ୍, ଚାଲଲା, ସରଲା ବିହାଘର୍। ଆଉ କାଣା, କାଲି ଫେର୍ ଯିବାର୍ ଅଛେ ମୋର୍ କାକାର୍ ଝିଅର ପିନ୍ଧାନି ଘର୍, ବରଗଡ଼ ଯିମୁ। ମୁଇଁ ନିକେ ପୁରାପୁରି ଇଟା 25 ତାରିଖରୁ ଆମର ପୁରା 4 ଦିନ 5 ଦିନ ହେଇଗଲାନ, ଖାଲି ଜାନା ଆନା ଖାନା ପିନା ଥି ନିକେ ପୁରା ଅଥା ଲାଗିଗଲାନ। ଆଜି ଏତେ ଟାୟାର୍ଡ ଲାଗୁଛେ। କାଲ୍ ସକାଲୁ ଫେର୍ ଆମେ 7 ବଜେନୁ ବାହାରିକରି ଯିବାର ଅଛେ ଆମକୁ। ତାପରେ ଇମାନେ ଇଟା ଆସ୍ଲେନ, ଆଉ ସମସ୍ତେ ପଲେଇ ଗଲେନ, ଇଟା ନିକେ 11 ଉପରେ ହେଇଗଲାନ, ଆଉ ନାନୀ ଘରେ ଇସା ସବ୍ ପଲାଲେନ, ମା ବାପା ସବ୍ ପଲାଲେନ। ଆଉ ଇଟା ଆମେ ଯିମୁ ଇହାଦେ। ହେଟା ବୁନୁ ସାଙ୍ଗେ ଗୁଟେ ହେଟା ଫଟୋ ଉଠଉଥିଲେ ଇମାନେ, ଆଉ ସୋମ ସାଙ୍ଗେ ଫଟୋ ଫୁଟା ଉଠେଇ ସାଇଲୁ। ତାପରେ ଦେଖିପାରୁଥିବେ ପୁରା ଖାଲି ହେଇଗଲେନ। ଆଉ ତାପରେ ଇହାଦେ ପଲାମୁ ଆଉ କାଣା, ସରିଲା ଆମର୍ ବିହାଘର୍। ତାପରେ ମୁଇଁ ଆସ୍ଲି ଇଟା ଆଉ ଟିକେ ପାଖୁ ଭୁଆସେନ୍ ସାଙ୍ଗେ ଫଟୋ ଉଠାବାର୍ ଲାଗି, ଆଉ ଫଟୋ ଫୁଟା ଭିଡିଓ ଟିକେ କରିଦେମି, ତାପରେ ପଲାମି। ଯେହେତୁ ଖାଲି ହେଇଗଲେନ, କିଛି ଆଉ କାମ୍ ନିନ। ତାପରେ ଇଟା ଫେର୍ ଘାଏ ଇଶାର୍ ବାପା ଇଶା କରି ଇଟା ଯାଇକରି ନାଚୁଛନ୍ ହେନେ ହେଟା। ତାପରେ ମତେ ତ ଲାଜ୍ ଲାଗ୍ସି, ଆଉ ଡ୍ୟାନ୍ସ ବି ନି ଆସେ, ଆଉ ଲାଜ୍ ବି ଲାଗ୍ସି ଟିକେ, ସମସ୍ତେ ପୁରା ଶାଶୁଘର୍ ଲୋକ୍ ସମସ୍ତେ ଅଛନ୍, ସେଥିର୍ ଲାଗି। ବିହାଘରର୍ ଭିଡିଓ ମାନେ କେନ୍ତା ଲାଗଲା ଯେ କହେବେ। ଆଉ ଭିଡିଓ ତ କାଲି ହେଟା ବନେଇ ନି ପାରଲି, ଅଧା ବନାଲି, ତ ସେଥିର୍ ଲାଗି 2 ଦିନର୍ ଭିଡିଓ ଏକା ସାଙ୍ଗେ କରିଦେଲି। କାଁ କରିବି, ପୁରା ଜାନା ଆନା କରିକି ଟାୟାର୍ଡ ଲାଗି ଯାଉଥିଲା। ସେଥିର୍ ଲାଗି ରାତିରେ ଆମେ ନାଇଁ ବି ଆସି, ଆଉ ନାଇଁ ହେଥିର୍ ଲାଗି ଭିଡିଓ ବି କିଛି ନି ବନେଇ। ତ ଏଇଟା ଆମେ ଯାଉଛୁନ, ଆଉ ଏମକର୍ ନଚା ନୁଚି ସରଲାନ, ଆଉ ରିଶାକେ ବୋହି ବୋହି କରି ଅଥା ବି ହେଇଗଲେନ। ଆଉ ଏଇଟା ଦେଖୁନ୍, ଲାଷ୍ଟ ତକ୍ ପୁରା ଆମେ ଆଇବାର୍ ତକ୍ ବି ନାଚୁଥିଲେ ଯେ ନାଚୁଥିଲେ ଯେ ନାଚୁଥିଲେ। କେତେବେଲେ ଏମାନେ ଯିବେ ଯେ କିଏ ଜାନେ। ସମସ୍ତେ ସବୁ ଭୁଜି ଭୁଜା ତ ସବୁ ସରଲାନ, ସମସ୍ତେ ଖାଇ ପିଇ ସାରିଲେନ, ଯଦି ଗେଷ୍ଟ ମାନେ ଆସିଥିଲେ। ଇଟା ଖାଲି ଆମର୍ ଘରର୍ ଲୋକ୍ ମାନେ ସମସ୍ତେ ଏଇଟା ଖାଲି ଥିଲୁ। ତଥାପି ବି ପୁରା 11:15 ହେଇଥିଲାନ, ତ ସେଥିର୍ ଲାଗି ପଲଉଛୁନ। ମୁଇଁ ନିକେ ଆସ୍ଲା ବେଲେ ଏତେ ହର୍ବରରେ ଆସ୍ଲି ଯେ ନିକେ ଆମେ କିଛି ରିଲ୍ସ ବନେଇ ନି ପାରଲି, ତାପରେ ଭିଡିଓ ବି କିଛି ଷ୍ଟାର୍ଟିଂ ଭିଡିଓ ବି ବନେଇ ନି ପାରଲି, କେନ୍ତା ମେକଅପ୍ରେ ଦିଶୁଥିଲି ବି ଆପଣମାନଙ୍କୁ ମୁଇଁ ଦେଖେଇ ନି ପାରଲି। ବେଲେ ଲାଷ୍ଟକେ ଏଇଟା ନିକେ ତାଙ୍କର୍ ସାଙ୍ଗେ ଗୁଟେ ରିଲ୍ସଟେ ହେଟା ବନେଇ ଦେସି ବଏଲି, ଚାଲଲା ବେଲକେ ଟା ଆଉ ତାଙ୍କର୍ ସାଙ୍ଗେ ବନାଲେ ମତେ ଲାଜ ଲାଗ୍ସି। ବେଲେ ନିକେ ଏଇଟା ଯାଉଛୁନ, ଏଇଟା ପୁରା ରାସ୍ତା ସୁନସାନ ହେଇଗଲାନ, ମତେ ଜଣେ ଡରେଇ ଦେଲା ଆଉ। ତ ଚାଲଲୁ, ଟାଟା, ବାଏ ବାଏ, ଗୁଡ୍ ନାଇଟ୍। କେନେ ଗାଡ଼ି ରଖିଛ?